ଦେଖୁନ୍, ନରେନ୍ଦ୍ର ମୋଦି ଝାରସୁଗୁଡ଼ାକେ ଆସିକରି ପହଞ୍ଚିଛନ୍। ଝାରସୁଗୁଡ଼ାରେ ପହଞ୍ଚିଲା ପରେ ତାଙ୍କୁ ରାସ୍ତା କଡ଼ନ ଥିବା ସମସ୍ତେ ତାଙ୍କୁ ହାତ ହଲେଇକରି ସ୍ୱାଗତ କରିଥିଲେ। ଧୀରେ ଧୀରେ ତାଙ୍କର ଗାଡ଼ି ଚାଲୁଥିଲା। ଆଉ ଯେହେତୁ ଏଠାନେ ଆସିକରି ଦେଖିଛନ୍, ଯେନ୍ ମାନେ ବି ଅଛନ୍, ବହୁତ ଖୁସି ଅଛନ୍। ଆଜକା ତାଙ୍କର ପ୍ରତିକ୍ରିୟା ନେମା। ଆଜ୍ଞା, କାଣା କହେବେ? ଆପଣ ମାନେ ତ ଆସିକରି ଆଜ୍ଞା, ଆମେ ମୋଦିକେ ବହୁତ ପାସୁ ଦେଖଲୁ ଆଜ୍ଞା, ବହୁତ ଖୁସି ଲାଗୁଛେ। ହଁ। ଆଉ ହେତ୍କି ପାଖୁଆ କେଭେ ନି ଦେଖେ, ଆଉ ତିନି ଥର ଆଗେ ଆଇଥିଲୁ ଦେଖବାର ଲାଗି, ଇନେ ବି ଆଉ ଥରେ ହେଇଥିଲା। କିନ୍ତୁ ଇଟା ଆମେ ଏତ୍କି ପାଖୁ ବହୁତ ମାନେ ବଢିଆ ସେ କାଣା ହାତ ହଲେଇକରି କାଣା କରୁଥିଲେ? ହାତ ହଲେଇକରି ବଢିଆ ଆମକେ ମାନେ ବଢିଆ ସମ୍ବୋଧିତ ମାନେ କରନୁ, ଆମେ ମାନେ ସମ୍ବୋଧିତ କରନୁ କହୁନ୍। ବହୁତ ଭିଡ ବି ଅଛେ, ବୁଝଲେ କି ନି? ଆମେ ସେ ପାସକେ ଯାଇ ନି ପାରବାର, ଏତ୍କି ଭିଡ ଅଛେ ଯେ, ବୁଝଲେ କି ନି? ଆଜ୍ଞା, କାଣା କହେଲେ? ଆପଣ ତ ପାଖେ ଥିଲେ, କାଣା କହେବେ, କେନ୍ତା ଲାଗଲା? ବହୁତ ବଢିଆ ଲାଗଲା ଆଜ୍ଞା, ବହୁତ ବଢିଆ। ମୋର ପହିଲି ଇଟା ଏକ୍ସପିରିଏନ୍ସ ଥିଲା। ହଁ। ଆଉ ମତେ ତ କେବେ ସୁଯୋଗ ନି ମିଲୁଥିଲା ଦେଖବାର୍ ଲାଗି, ଆଜ୍ ଫାର୍ଷ୍ଟ ଟାଇମ୍ କରିକି ଦେଖଲି ମୁଇଁ। ବହୁତ ବଢିଆ ଲାଗଲା ଆଜ୍ଞା, ବହୁତ ଖୁସି ଲାଗଲା। ବୋଇଲେ କେନ୍ତା କରି ଆସୁଥିଲେ, ଧୀରେ ଧୀରେ ଆସୁଥିଲେ କେନ୍ତା? ଧୀରେ ଧୀରେ କରି ଆସୁଥିଲେ, ହାତ ହଲଉଥିଲେ, ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ କହିଲୁ ବୋଇଲେ ବି ଆମେ ଦେଖଲେ ସବେ। ହଁ। ବହୁତ ବଢିଆ ଲାଗଲା ଆଜ୍ଞା। ହଁ। ନିଶ୍ଚିତ ଭାବରେ କହେମା, ଦେଖୁନ୍, ଯେନ୍ ମାନେ ବି ଆସିକରି ଦେଖୁନ୍, ବିମାନ ବନ୍ଦରରେ ଓହ୍ଲେଇ କରି ଦେଖୁନ୍, ସିଧା ସିଧା ସେ ଅମଲିପାଲି ପଡ଼ିଆକେ ଗଲେ। ସେତେବେଲେ ସେ ନିଜେ ହାତ ହଲେଇକରି ସମସ୍ତକୁ ପାଖକେ ଡାକୁଥିଲେ। ଆଉ ହାଇ ସିକ୍ୟୁରିଟି ଥିଲା, ଯେନ୍ଟା କି ସୁରକ୍ଷା ବ୍ୟବସ୍ଥାକେ ବହୁତ କଡ଼ାକଡ଼ି ଥିଲା। ହେଦିନ ପୋଲିସ ସିକ୍ୟୁରିଟି ଦୃଷ୍ଟିରୁ କେହି ଛାଡୁ ନଥିଲେ, କିନ୍ତୁ ସେ ଯେନ୍ ହିସାବରେ ଆସିକରି ହାତ ହଲଉଥିଲେ ଏବଂ ଦେଖିକରି ବହୁତ ଖୁସି ହଉଥିଲେ। ଆଉ ରାସ୍ତା କଡ଼ରେ ଯେନ୍ ସାଂସ୍କୃତିକ ପାରମ୍ପରିକ ଲୋକ ନୃତ୍ୟ, ସମ୍ବଲପୁରୀ ବାଜ୍ ଗାଜନା ଲାଗିଥିଲା, ସେଟାକେ ଆରାମ ସେ ଦେଖିଲେ, ଖୁସିରେ ଦେଖିକରି ପୁରା ଜଣା ପଡୁଥିଲା, ପୁରାପୁରି ଭାବ ବିହ୍ୱଳ ହେଇଯାଉଥିଲେ। ଆଉ ଝାରସୁଗୁଡ଼ାରେ ଆସିକରି ସେ ଭାବ ବିହ୍ୱଳ ହେଇଯାଉଥିବା ଦେଖବାର୍ ଲାଗି ମିଲିଥିଲା। ଆଉ ସେ ନିଜେ ଦେଖୁନ୍, ଗାଡ଼ିରେ ଯେତେବେଲେ ଆସୁଥିଲେ, କାରକେଡରେ ଥିଲେ, ସେତେବେଲେ ଦେଖୁନ୍ ପୁରା ଖାଡ଼ା ହେଇକରି ସବୁକେ ଟିକି ନିକି କରି ଦେଖୁକରି ହାତ ହଲଉଥିଲେ ଆଉ ବହୁତ ଖୁସି ଅନୁଭବ କରୁଥିଲେ। ଆଉ ଯେନ୍ ମାନେ ବି ଦେଖିଲେ, ପୁରା ପାଖୁ ଦେଖବାର୍ ଲାଗି ବୋଲିକରି ସେମାନେ ବି ବହୁତ ଖୁସି ଅନୁଭବ କରୁଛନ୍। ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଓଟିଭି, ଫିଦିନ।